ଆଜି ବିହାଘରେ ବରପିଲା ନିଜେ ପରସିବେ ବୋଲି ମୁଇଁ କେବେ ଭାବି ବି ନାଇଁ ଥାଇ। ମୋର୍ ସାଙ୍ଗ ଆର୍ ମୁଇଁ ପଲେଇ ଆଇଲୁ ଗୁଟେ ଫ୍ୟାନ୍ସି ଷ୍ଟୋର କେ ଗିଫ୍ଟ ନେବାର୍ ଲାଗି, କେନ୍ଥି ଲାଗି ଆଜି ଆମର୍ ଗୁଟେ ସାଙ୍ଗର ରିସେପସନ ଥିଲା। ତ ଆମେ ପଲେଇ ଆଇଲୁ ରିମା ଫ୍ୟାନ୍ସି ଷ୍ଟୋର, ଯେନ୍ଟା କି ଆମର୍ ହଡୁକୁଲ ଛକର ଜଷ୍ଟ ଟିକେ ସାଇଡ୍ ରେ ଅଛି। ତମେ ଯଦି ଆମର୍ ହଡୁକୁଲ ଛକରେ ଭଲ୍ ଫ୍ୟାନ୍ସି ଷ୍ଟୋର ଟେ ଖୁଜଛ ୟା ଭଲ୍ ଭଲ୍ ଫ୍ୟାନ୍ସି ସାମାନ ଖୁଜଛ ୟା ବିହାର ଲାଗି ବହୁତ ସୁନ୍ଦର ଗିଫ୍ଟ ମାନେ ଖୁଜଛ, ତ ୱାନ୍ ଟାଇମ୍ ରିମା ଫ୍ୟାନ୍ସି ଷ୍ଟୋର କେ ଭିଜିଟ କର। ଇନେ ସବୁ ସାମାନ ମିଲିଯିବା ଆଉ ସେଟା ଫେର୍ ଭଲ୍ ରେଟ୍ ରେ। ତ ଗିଫ୍ଟ ଧରିକିରି ଆମେ ପଲେଇ ଆଇଲୁ ଆମର୍ ସାଙ୍ଗର ରିସେପସନ ପାର୍ଟି କେ। ବାକି ଇନକି ଆସଲା ବେଲକେ ଭୋଜି ଷ୍ଟାର୍ଟ ହେଇଥିଲା ନ, ଆଉ ସମସ୍ତେ ବସିକିରି କୁଟାନ୍ ଦଉଛନ୍ ପୁତାକେ। ତ ଆମେ ଯେନ୍ ଗିଫ୍ଟ ଆନିଥିଲୁ, ସେନେ ନାଁ ମାନେ ଲେଖବାର ଭୁଲି ଯାଇଥିଲୁ। ଇମାନେ ପିଲା ଟୁକେଲର ସାମ୍ନାରେ ବସିକିରି ନାଁ ଲେଖବାର ଆରମ୍ଭ କରିଦେଲେ। କାର ଘରରେ ହେଟା? ଆଉ ନାଁ ଗାଁ ଯେନ୍ତା ଲେଖା ସରିଲା, ଗିଫ୍ଟ ଧରିକିରି ଆମେ ପଲେଇ ଆଇଲୁ ଷ୍ଟେଜ ଉପରକେ ପିଲା ଟୁକେଲ କେ ଗିଫ୍ଟ ଦେବାର ଲାଗି। ତ ଆମେ ଯେନ୍ ଗିଫ୍ଟ ଦେଲୁ, ତାହାକେ ଷ୍ଟେଜ ଉପରେ ସାଙ୍ଗେ ସାଙ୍ଗେ ଅନବକ୍ସିଂ କରବାର ଲାଗି କହିଦେଲୁ। ଆଉ ଅନବକ୍ସିଂ କଲା ପରେ ଗିଫ୍ଟ ଏନ୍ତା ଲାଗୁଛେ, ତମକୁ ଯଦି ଭଲ ଲାଗଲା ଭାଇ, ଗୁଟେ ଲାଇକ୍ କରିଦେବ। ସବୁ କାମ ସରିଲା ପରେ ଲାଷ୍ଟରେ ଆମେ ପଲେଇ ଆଇଲୁ ଖାଇବାର ଲାଗି। ବାକି ଭାଇ, ଆଜି ସୋମବାର ଥିଲା, ସେଥିର୍ଲାଗି ଆମକୁ ସାଦାରେ କାମ ଚଲାବାର କେ ପଡଲା। ଆଉ ଆମର ଗିଫ୍ଟ ପାଇକିରି ବରପିଲା ବାବୁ ପୁରା ଖୁଶ ହେଇଗଲେ, ସେଥିର୍ଲାଗି ସେମାନେ ନିଜେ ଆମକୁ ପରସିବାର ଲାଗି ପଲେଇ ଆଇଲେ। ଖାଇ ପିଇ ସାରିଲା ପରେ ଆମ ସବୁ ସାଙ୍ଗ ଛକେ ପଲେଇ ଆଇଲୁ, ଗୋଟେ ଥଣ୍ଡା ପିଇଲୁ, ଆଉ କଲେ କଲେ ଘରକେ ପଲେଇ ଆଇଲୁ। ତମେ ଯଦି ଆଇଡି କେ ନୂଆ କରି ଆଇଛ, ଫଲୋ ଟେ କୁଟି ଦେଇଥନ। କଥା ଶୁନବୁ, ପାଗଲ ହେଇଯିବୁ।